Hello friends, welcome back to my channel. କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ, ମୁଇଁ ବି ବହୁତ ଭଲ୍ ଅଛେଁ। ଚ୍ୟାନେଲରେ ନୂଆ ଅଛନ୍ ବୋଲେ ସବସ୍କ୍ରାଇବ୍ କରିଦେବେ ଆଣ୍ଡ ପାଖେ ଥିବା ବେଲ୍ ଆଇକନ୍ ପ୍ରେସ୍ କରବାର ନାଇଁ ଭୁଲବେ। ସୋ ଆଜି ହଉଛେ 23 ତାରିଖ ଆଉ ମୋର୍ ବହେନର 24ରେ ବର୍ଥଡେ ଅଛେ, ତ ଆମେ ମିଡନାଇଟ୍ କେକ୍ କଟିଂ କରମୁ। ତ ଆଉ ଆକ୍ଚୁଆଲି କାଲି ହଉଛେ ଦିୱାଲି, ତ ବେଶୀ କିଛି ପ୍ରିପାରେସନ୍ ନାଇଁ କରି, ଦେଖାଯାଉ କେନ୍ତା କାଣା କରମୁ କାଲିକା ଫିର୍। ଆଉ ଏଛେନ୍ ମିଡନାଇଟ୍ କେକ୍ କଟିଂ କରମୁ, ତ ମୁଇଁ ତାକେ ଦେଖଉଛେଁ ଫିର୍। ଆଉ ମୁଇଁ କାଣା କାଣା କରିଛେଁ ଯେ ସେଟା ବି ଦେଖଉଛେଁ ଆପଣମାନଙ୍କୁ। ବେଶୀ କିଛି ମୁଇଁ ନାଇଁ କରି, ଡେକୋରେସନ୍ ତ ବିଲକୁଲ ବି ନାଇଁ କରି, ଜଷ୍ଟ ବେଲୁନ୍ ଫୁକିଛେଁ ଆଉ ଏନ୍ତି ଫ୍ଲୋଟିଂ କ୍ୟାଣ୍ଡେଲ୍ କିଛି ଆନିଛେଁ। ବର୍ଥଡେ କେକ୍ ଯେନ୍ଟା ଆମେ ମିଡନାଇଟ୍ରେ କଟିଂ କରମୁ, ସେ ସାଇଡ୍ରେ ବି ମୁଇଁ କରିଛେଁ, ଫ୍ଲୋଟିଂ କ୍ୟାଣ୍ଡେଲ୍ ଦେଇଛେଁ ଏନ୍ତି ବାଉଲରେ। ସୋ ତାକେ ଦେଖଉଛେଁ, ଆମର ବର୍ଥଡେ ଗର୍ଲକେ। ସୋ ଏଇଟା ହଉଛି ଆମର ବର୍ଥଡେ ଗର୍ଲ। ହ୍ୟାଲୋ କହ। ହ୍ୟାଲୋ। ହ୍ୟାଲୋ। କେନ୍ତା ଲାଗୁଛେ ବର୍ଥଡେ ଆସୁଛେ ଯେ? ଭଲ୍ ବି ଲାଗୁଛେ ଆଉ ହେନ୍ତା। ଏକ୍ସାଇଟେଡ୍ ଅଛୁ? ହଁ, ଆଗୁ। କେତେ ଏକ୍ସାଇଟେଡ୍? ବେଶୀ ନାଇଁ। ଦିୱାଲି ପଡ଼ି ଯାଉଛି ନା, ସେଥିଲାଗି କିଛି କରି ନାଇଁ ହୁଏ। ବାକି ଦିୱାଲି ତ ଦିୱାଲିଟା ପୁରଖା ପୁରନାମି ଆପଣ। ଓକେ, ଜଷ୍ଟ ପ୍ରିପାରେସନ୍ କରିଛେଁ ଆଉ ଫିର୍ ଦେଖମା କାଲି ଲାଗି କାଣା କାଣା ପ୍ରିପାରେସନ୍ କରୁଛେଁ। ଆଜି କେକ୍ କଟିଂ କରୁଛୁଁ। Happy birthday to you. Happy birthday to you. Happy birthday, happy birthday, happy birthday to you. Show ଏଛେନ୍କା ଆମେ ମନ୍ଦିର ଯାଉଛୁଁ, ମନ୍ଦିର ବାହାରି ଗଲିନ ପୁରା। ସୋ ଆଗକେ ଯାଇକରି ଭିଡ଼ିଓଟା କଣ୍ଟିନ୍ୟୁ କରୁଛେଁ। ସୋ ମୁଇଁ ଘରୁ ବାହାରି କରି ଇଟା ଯାଉଛୁଁ ଆମେ ସମଲେଇ ମନ୍ଦିରକେ। ତ ପହଲା ସମଲେଇ ମନ୍ଦିର ଯିମୁ, ଆଉ ଇଟା ହଉଛେ ବାଲିବନ୍ଧା ସୋମନାଥ ମନ୍ଦିର। ସୋ ପହଲା ଆମେ ସମଲେଇ ମନ୍ଦିରରୁ ଆଏସୁଁ ଆଉ ମନ୍ଦିରକେ, ସୋମନାଥ ମନ୍ଦିରକେ ଢୁକମୁ। ଇଟା ଦେଖୁନ୍, ଆମେ ସମଲେଇ ମନ୍ଦିର ପହଞ୍ଚି ଆସ୍ଲୁନ ପୁରା। ଆଉ ସୋ ପ୍ରସାଦ ଟିକେ ଘିନସୁଁ, ନଡ଼ିଆ ପ୍ରସାଦ, ଆଉ ଫିର୍ ଯାଉଛୁଁ ଭିତରକେ ମହାପ୍ରଭୁ ଦର୍ଶନ କରବାର୍ ଲାଗି। ଆଜିକା ହଉଛେ ସୋମବାର, ଆଉ ସୋମବାର ଦିନ ମନ୍ଦିର ବହୁତ ଭିଡ଼ ଅଛନ୍, ଆଉ ଆମକୁ ଭିତରେ ଲାଇନ୍ ବି ଲାଗବାର୍ ପଡ଼ବା। ତ ସେଥିର୍ ଲାଗି ବୋଲି ଆମେ ଯାଏସୁଁ, ଏଠି ନଡ଼ିଆ ପ୍ରସାଦ ସବୁ ଘିନି କରି ଯାଉଛୁଁ, ଆଉ ଦୀପ ଟିକେ ଜଲାମୁ, ତାପରେ ଯାଇକି ମହାପ୍ରଭୁ ଦର୍ଶନ କରମୁ। ଯାଏସୁଁ ଏଇଟା ଭିତରକେ, ମହାପ୍ରଭୁ ଦର୍ଶନ କରିକିନା ଆଏସି, ଫିର୍ କଥା ହେମା। ମହାପ୍ରଭୁ ଦର୍ଶନ କରିକିନା ଆସ୍ଲୁନ ଆଉ ବସିଛୁଁ ଏଇଟା। ଆଉ ଆଜି ତ ଭିଡ଼ ଅଛନ୍, ସୋମବାର ଯେହେତୁ କାର୍ତ୍ତିକ ମାସର ବେଲେ ଭିଡ଼ ଅଛନ୍। ସୋ ଏଇଟା ଆମେ ସମଲେଇ ମନ୍ଦିରରୁ ବାହାରି କରି ଆସ୍ଲୁନ, ଆଉ ସାଇଡ୍ରେ ଆପଣମାନେ ଦେଖୁଥିବେ ସବୁଆଡ଼େ ରାସ୍ତା ଏନ୍ତା ଭଙ୍ଗା ଭଙ୍ଗି ହେଇଛେ। ତ ଏଇଟା ଟାଉନ୍ ପ୍ଲାନ୍ ବନୁଛେ, ନ୍ୟୁ ଟାଉନ୍ ପ୍ଲାନ୍, ଯେନ୍ଟା କି ସମଲେଇ ମନ୍ଦିର ଲାଗି ଟାଉନ୍ ପ୍ଲାନ୍ ବନୁଛେ। ଆଉ ଏଇଟା ହଉଛେ ପାଟମେଶ୍ରୀ ମଣ୍ଡପ, ଦେନ୍ ଅଛେ ପାଟମେଶ୍ରୀ ମନ୍ଦିର। ତ ପାଟମେଶ୍ରୀ ମନ୍ଦିର ତ ନାଇଁ ଯାଇ, ଆଉ ଯାଉଛୁଁ, ଯିମୁ ଏଛେନ୍କା ବାଲିବନ୍ଧାର ସୋମନାଥ ମନ୍ଦିର ଦର୍ଶନ କରି ଯିବାର ଅଛେ। ଦେଖାଯାଉ ଦର୍ଶନ କରି ପାରମୁ କି କେନ୍ତା ଯେ। ସେନୁ ତ ଆସ୍ଲା ବେଲେ ଭିଡ଼ ଥିଲେ, ଲାଇନ୍ ଲାଗିଥିଲେ, ତ ଆମେ ମନ୍ଦିର ବିଲକୁଲ ବି ଦର୍ଶନ କରି ନାଇଁ ପାରଲୁ, ମହାପ୍ରଭୁ ଭିଡ଼ ଥିଲେ। ଇନୁ ଗୁପଚୁପ୍ ଖାଉଛୁଁ ବାଲିବନ୍ଧାରେ। ଦେନ୍ ଦିୱାଲି ଥିଲା ବେଲେ ଦିୱାଲିର ଲାଗି ମିଠା ବି ଘିନି ଯିବାର ଥିଲା ଆମକୁ, ତ ଏଇଟା ଆମେ ମିଠା ଘିନବାର୍ ଲାଗି ଗୋଲବଜାର ପଲେଇ ଆସିଛୁଁ। ଆଉ ଇନୁ ଦିୱାଲିର ମିଠା ମାନେ ଆମେ ନେମୁ। ସୋ ଦେଖୁନ୍, ବହୁତ ପ୍ରକାର, ବହୁତ ଭେରାଇଟିର ମିଠା ଥିଲା ଇନୁ, ମାନେ ଦିୱାଲି ଲାଗି ତ ହେନ୍ତେ ବହୁତ ସ୍ପେଶିଆଲ ହିଁ ଥିସି। ଆଉ ଏଇଟା ଦିୱାଲି ଲାଗି ଭିଡ଼ ବି ଅଛନ୍ ମାର୍କେଟରେ, ତ ମାର୍କେଟ ଆଡ଼ୁ ଆମେ ଆସ୍ଲୁ ବେଲେ ଏଇଟା ଟିକେ ଭିଡ଼ିଓ ବି ସେୟାର କରିଛେଁ ଆପଣମାନଙ୍କର ସାଙ୍ଗେ, କେତେ ଭିଡ଼ ଥିଲେ। ଆଉ ଦିୱାଲି ଭ୍ଲଗ୍ ମୁଇଁ ସେପାରେଟ୍ ଦେମି, ଏଇଟା ମୋର୍ ବହେନର ବର୍ଥଡେ ଭ୍ଲଗ୍ ଥିଲା, ତ ସେଥିଲାଗି ବୋଲି ମୁଇଁ ଦିୱାଲି ଭ୍ଲଗ୍ ଅଲଗା ସେୟାର କରମି। ଦେନ୍ ଆମେ ଏଇଟା ଲଞ୍ଚ କରବାର୍ ଲାଗି ଆମେ ଆସିଛୁଁ ବିଗ୍ ବଜାରକେ। ତ ବିଗ୍ ବଜାରରେ ନ୍ୟୁ ରିଲାଏନ୍ସ ସ୍ମାର୍ଟ ଖୁଲା ହେଇଛେ, ଯେନ୍ଟା କି ସିଟି ସେଣ୍ଟର ମଲ୍ରେ। ତ ଆମେ ଏଇଟା ଟିକେ ଭ୍ୟୁ ସେୟାର କରିଛେଁ ଆପଣମାନଙ୍କର ସାଙ୍ଗେ, ଆଉ କାଣା କାଣା ଅଛେ ବୋଲି ବି ଆମେ ଟିକେ ଦେଖବାର୍ ଲାଗି ଆସିଛୁଁ। ଆଉ ଦେଖୁଛୁଁ କାଣା କାଣା ଯଦି ଭଲ୍ ଲାଗ୍ବା ନେମୁ, ନାଇଁ ତ ଫିର୍ ଆଉ କେବେ ଆସ୍ମୁ ବୋଲି ହେନ୍ତା କିଛି ଡିସାଇଡ଼୍ କରୁଥିଲୁ ଆମେ। ଆଉ ସବୁ ଟିକେ ସେୟାର ବି କରିଛେଁ ଆପଣମାନଙ୍କର ସାଙ୍ଗେ କାଣା କାଣା ଅଛେ, ଯେହେତୁ ଯେତେବେଲେ ପହଲା ପହଲା ରିଲାଏନ୍ସ ସ୍ମାର୍ଟ ବିଗ୍ ବଜାରରେ ଖୁଲ୍ଲା ତ ହେନ୍ତେ କିଛି ସାମାନ ନାଇଁ ଥାଏ, ତ ଫେର୍ ବନ୍ଦ କରା ହେଇକିନା ଏଇଟା ଫେର୍ ଥରେ ଖୁଲା ହେଇଛେ। ତ ଇନୁ ହ୍ୟାପି ଦିୱାଲି ବାଲା ରଙ୍ଗୋଲି ବି କଟା ହଉଥିଲା। ଦେନ୍ ଆମେ ଫାଇନାଲି ଖାଇବାର୍ ଲାଗି ଆସିଛୁ ଇନକେ। ଆଉ ଆମର୍ ଖାନା ଅର୍ଡ଼ର କରାହେଇଛେ, କାଣା କାଣା ଅଛେ ଯେ ମୁଇଁ ସେଟା ଆପଣମାନଙ୍କୁ ଦେଖଉଛେଁ। ସୋ ଇନୁ ଫାର୍ଷ୍ଟ ଆମେ ମକଟେଲ୍ ହେଇଗଲା ଆମର୍, ଆଉ ବି କାଣା କାଣା ଅର୍ଡ଼ର କରାହେଇଛେ। ଆଉ ସୋମବାର ଥିଲା, ତ ଆମେ ଭେଜ୍ ହିଁ ଖାଇଛୁଁ ସେଦିନ। ତ ଇଟା ଫର୍ଷ୍ଟ ଟାଇମ୍ ମୁଇଁ ମୋର୍ ଲାଇଫ୍ରେ ଟ୍ରାଏ କରିଛେଁ କୁହ୍ଲଡ଼ ବାଲା କୋଲ୍ଡ କଫି, ଆଉ ବହୁତ ହି ଟେଷ୍ଟି ଥିଲା, ରିଏଲି ବହୁତ ବହୁତ ହି ଟେଷ୍ଟି। ଆଉ ଇଟା ଆମେ ପନିରର ଗୁଟେ ଆଇଟମ୍ ଅର୍ଡ଼ର କରିଥିଲୁ, ଆଣ୍ଡ ଦେନ୍ ଆମେ ପାସ୍ତା ଅର୍ଡ଼ର କରାହେଇଥିଲା ଆମର୍। ବସ୍ ଏତ୍କି ହିଁ ଥିଲା, ଏତ୍କିରେ ହିଁ ପେଟ୍ ଫୁଲ୍ ହେଇଯାଇଥିଲା। ତ ଆମେ ଜଲ୍ଦି ବି ଯାଇଥିଲୁ ଆଉ ଜଲ୍ଦି ଆସବାର୍ ବି ଆମକୁ ଥିଲା, କାଏଁ ଯେ କି ଘରକେ ଆସଲେ ଫିର୍ ଘରର୍ ସଜାସୁଜି କାମ୍ ବି ଥିଲା, ତ ସେଥିର୍ ଲାଗି ବୋଲି। ଦେନ୍ ଇଟା ଦେଖୁନ୍, ରାତି ଟାଇମ୍ର ସେଲିବ୍ରେସନ୍ It's my birthday. ଥିଲା। ସେଟା ତ ମିଡ୍ ନାଇଟ୍ ସେଲିବ୍ରେଟ୍ ଥିଲା, ଇଟା ଇଭିନିଂରେ ଆମେ କରିଦେଇଥିଲୁ। ଇଟା ତାର ଏନ୍ତି ବର୍ଥଡେ ବାଲା ଏନ୍ତି ଜଷ୍ଟ ମୁଇଁ କରିଛେଁ, ଆଉ କେକ୍ଟେ ଅର୍ଡ଼ର କରାହେଇଥିଲା ହେନ୍ତି। କାଲି ଯେନ୍ତା ଥିଲା ହେନ୍ତି ଆଜି ବି ଅଛେ। ଆଉ ଦିୱାଲୀ ଲାଗି କିଛି ବି ମାନେ କରି ନାଇଁ ହେଇ ଡେକୋରେସନ୍ ହେନ୍ତି କିଛି, ବହୁତ ହି କାମ୍ ଥିଲା ଆକ୍ଚୁଆଲିରେ, ଲାଷ୍ଟ ମୋମେଣ୍ଟରେ ସବୁ ହେଇପାରିଲା। ସୋ ସେ କାଣା କାଣା ଗିଫ୍ଟ ବି ପାଇଛେ, ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ସେ ଦେଖାବା ଯେ କାଣା କାଣା ଗିଫ୍ଟ ପାଇଛେ। ସୋ ଇନୁ ସେ ପାଇଛେ, ବାପାନୁ ପଇସା ପାଇଛେ, ଆଉ ମା ଆଉ ମୁଇଁ ତାକେ ଦେଇଛୁଁ ସିଲଭର ଅର୍ଣ୍ଣାମେଣ୍ଟସ୍। I Hope ଆଜିର ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଭିଡ଼ିଓଟା ଭଲ୍ ଲାଗଲା, ଭିଡ଼ିଓକେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ ଆଣ୍ଡ ଚ୍ୟାନେଲକେ ସବସ୍କ୍ରାଇବ୍ କରବା ନାଇଁ ଭୁଲବେ।